ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍ଟେ ଆମେ ଷ୍ଟାର୍ଟ କର୍ମା। ଇଟା ଘିଅ ନେଇଛେଁ। ଚାଲ, ଆଜି ଅଗଷ୍ଟ 15, ଗୁଟେ ମିଠା ବନାମା, ବେସନର ବର୍ଫି ବନାମା। ଚାଲ, ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ପୁରୁଣା ଥିଲେ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ଇଟା ଅଧା ଘି ନେଇଛେଁ, ଯେତ୍କି ଘି କି ହେତ୍କି ବେସନ ନେମା। ଚାଲ ଫେର୍ କର୍ମା। ଯେତ୍କି ଘି ନେଇଥିଲି, ହେତ୍କି ବେସନ ଫେର୍ ନେମି। ଚାଲ ଫେର୍ କର୍ମା। ଘି ତଗଲି ଗଲାନ ଫ୍ରେଣ୍ଡସ୍ ମାନେ। ଚାଲ ବେସନକେ ପକେଇଦେମା। ଭଲ୍ କରି ଭୁନିଦେମା ଫ୍ରେଣ୍ଡସ୍ ମାନେ। ଚିନି ଅଧା ପକେଇଛେଁ, ଆର୍ ଅଧା ଦଉଛେଁ ଚିନି। ଚିନି ଶିରା କରିଦେମା, ଚାଲ। ଚିନି ଶିରା ଆମେ ବଢ଼ିଆ କରି କର୍ମା। ଗୁଟେ ତାର୍ ଯେନ୍ତା ହେବା, ପତଲା ତାର୍, ହେନ୍ତା କରି କର୍ମା ଚାଷନି। ଗ୍ୟାସ୍କେ ଲୋ ଫ୍ଲେମ୍ରେ ଏନ୍ତା ଭୁନବେ, ପୁରା ରେଡ୍ ବ୍ରାଉନ୍ କରିକିରି ଭୁନମା ଏଟାକେ। ତଲେ ଯେନ୍ତା ନାଇଁ ଲାଗବା, ହେନ୍ତା କୋସିସ୍ କରବେ। ଚାଲ ଫ୍ରେଣ୍ଡସ୍ ମାନେ, ଚାଷନି ହେଇଗଲାନ ଚିନି ଶିରା। ଚାଲ ଫେର୍ ଆନମା, ଇତାର ଉପରେ ପକେଇଦେମା। ପକେଇକିରି ଆର୍ ଟିକେ ଘାଣ୍ଟି ଦେମା ଫ୍ରେଣ୍ଡସ୍ ମାନେ। ଭଲ୍ କରି ଘାଣ୍ଟି ଦେମା। ତାରପରେ ଇଟା ବସିଯିବା, ଫ୍ରିଜରେ ରଖିଦେମା 10-15 ମିନିଟ୍ ତକ୍ ବସିଯିବା। ତାରପରେ ଆମର୍ ବେସନର ବର୍ଫି ରେଡ଼ି ହେଇଯିବା। ଚାଲ ଫ୍ରେଣ୍ଡସ୍ ମାନେ, ପକେଇକିରି ଘାଣ୍ଟି ଦେସି। ଘାଣ୍ଟି ଦେସି ଏଇଟା। ଘାଣ୍ଟିଲେ ଯାଇ ହେବା ବଏଲି ଫ୍ରେଣ୍ଡସ୍ ମାନେ, ହେଥିର୍ଲାଗି ଘାଣ୍ଟି ଦେଲି। ଭଲ୍ କରି ଘାଣ୍ଟି ଦେମା ଆମେ। ପହେଲା ଥର କରୁଛେଁ ଫ୍ରେଣ୍ଡସ୍ ମାନେ, କେନ୍ତା ଲାଗ୍ବା ଯେ କିଏ ଜାନେ। ଭଲ୍ କରି ଘାଣ୍ଟୁଥିବେ, ନହେଲେ ତଲେ ଲାଗିଯିବା। ଚାଲ ଫ୍ରେଣ୍ଡସ୍ ମାନେ, ଏଟାକେ ଆମେ ଫ୍ରିଜରେ 10-15 ମିନିଟ୍ ତକ୍ ରଖିଦେମା। ତାରପରେ ଆମର୍ ବେସନର ବର୍ଫି ହେଇଯିବା ରେଡ଼ି। ଫ୍ରେଣ୍ଡସ୍ ମାନେ, ଆମର୍ ବେସନର ବର୍ଫି ହେଇଗଲା ରେଡ଼ି। କେନ୍ତା ହେଲା ଯେ କହେବେ ଫ୍ରେଣ୍ଡ କମେଣ୍ଟରେ।